ତ ଫ୍ରେଣ୍ଡସ୍, ଆଜି ରିଭ୍ୟୁ କର୍ମା ଗ୍ରେନାରୋର ମାଇକ୍। ତ କେନ୍ତା ଅଛେ ଇ ମାଇକ୍ ଆର୍ କେତେ ଟଙ୍କା ଆପଣ ମାନକେ ପଡ଼ବା? ଯଦି ଆପଣ ମାନେ ବ୍ଲଗ୍ ବନଉଛନ୍ କି ୟୁଟ୍ୟୁବ୍ ଭିଡ଼ିଓ ବନଉଛନ୍ ବୋଲେ ଆପଣ ମାନକର୍ ଲାଗି ବେଷ୍ଟ ହେ। ତ ଇ ମାଇକ୍ କେ ଆପଣ ମାନେ ୟୁଜ୍ କରବେ ବୋଲେ ବହୁତ ବେଷ୍ଟ କ୍ୱାଲିଟିର ସାଉଣ୍ଡ ଆସବା। ତ ଇଟାକେ ଆଜି ରିଭ୍ୟୁ କର୍ମା, ଠିକ୍ ଅଛେ? ତାର ପ୍ରାଇସ୍ କାଣା, କେନ୍ତା କାମ କରସି, ସବୁ କିଛି ଡିଟେଲ୍ସ ଆପଣ ମାନକେ ବତାମି, ଠିକ୍ ଅଛେ? ତ ଇଟାକେ ଆଜି ଓପନ୍ କର୍ମା, ଠିକ୍ ଅଛେ, ରିଭ୍ୟୁ କର୍ମା। ତ ଦେଖି ପାରୁଥିବେ, ଇ ପ୍ରକାର ବକ୍ସ ଆପଣ ମାନକେ ଦେଖବାର୍ ଲାଗି ମିଲିଯିବା, ଠିକ୍ ଅଛେ? ତ ଆପଣ ମାନକେ ଇ ପ୍ରକାରେ ଆପଣ ମାନକେ ଓପନ୍ କରବାକେ ପଡ଼ବା, ଠିକ୍ ଅଛେ? ଓପନ୍ କଲା ପରେ ଦେଖି ପାରୁଥିବେ, ଇନ ଗୁଟେ କାଗଜ ମିଲବା, ଠିକ୍ ଅଛେ? ଇନ ସେଟିଂ ଫେଟିଂ କରବାଟା କାଗଜ ମିଲବା। ତ ଇଟାକେ ସାଇଡ୍ କରିଦେମା। ଆର୍ ଦେଖି ପାରୁଥିବେ ମାଇକ୍, ଇଟା ହଉଛେ ମାଇକ୍। ତ ଆପଣ ମାନକେ ମୁଇଁ ଦେଖେଇ ଦଉଛେ ମାଇକ୍, ଠିକ୍ ଅଛେ? ତ ଦେଖି ପାରୁଥିବେ, ଇଟା ହଉଛେ ମାଇକ୍। ଆର୍ ଇଟାକେ ଆପଣ ମାନେ ଇନ କଲର୍‌ରେ ଯେନ ବି ଏନ୍ତା ଆପଣ ମାନେ ଚିପକେଇ ପାରବେ, ଠିକ୍ ଅଛେ? ଇ ପ୍ରକାରେ ଆପଣ ମାନେ ଇଟାକେ ଇ ପ୍ରକାରେ ଚିପକେଇ ପାରବେ, ଠିକ୍ ଅଛେ? ଇ ପ୍ରକାରେ ଆପଣ ମାନେ ଚିପକେଇ ପାରବେ। ତ ଇଟା ମାଇକ୍ ଅଛେ ଆର୍ ଏଡାପ୍ଟର ଅଛେ ଇଆଡ଼େ, ଦେଖି ପାରୁଥିବେ, ଇଟା ଅଛେ ଏଡାପ୍ଟର। ଏନ୍ତା ମୋବାଇଲ ଟାଇପ୍ ସି ପିନ୍‌ରେ ଲାଗ୍ବା, ଚାର୍ଜ ପିନ୍ ଯେନ୍ତା ଚାର୍ଜ କରାହେସି ଟାଇପ୍ ସିରେ, ଇନ ଇଟାକେ କନେକ୍ଟ କରବେ, ଠିକ୍ ଅଛେ? ତ ଇଟାକେ ଅନ୍ କେନ୍ତା କରବେ? ଇଟା ହଉଛେ ଅଟୋମେଟିକ୍ ଅନ୍ ହେଇଯିବା, ଠିକ୍ ଅଛେ? ମୋବାଇଲରେ ଲଗେଇଦେଲେ ଅଟୋମେଟିକ୍ ଇଣ୍ଡିକେଟର ଜଲବା, ଅନ୍ ହେଇଯିବା। ଆର୍ ଯେନ୍ ଇ ମାଇକ୍ କେ ଇଟାକେ ଆପଣ ମାନକେ ଅନ୍ କରବାକେ ପଡ଼ବା, ଠିକ୍ ଅଛେ? ଇଆଡ଼େ ଆପଣ ମାନକେ ସୁଇଚ୍ ଦେଖବାର୍ ଲାଗି ମିଲୁଛେ, ଦେଖି ପାରୁଥିବେ, ଇଆଡ଼େ ସୁଇଚ୍ ଅଛେ, କି ବଟନ୍, ଇଟା ପ୍ରେସ୍ କରିଦେବେ, ଲଙ୍ଗ ପ୍ରେସ୍ କରିଦେବେ ବୋଲେ ଇଆଡ଼େ, ଇଟା ଦେଖି ପାରୁଥିବେ, ଇଆଡ଼େ ଚାଲୁ ହେଇଯିବା, ଦେଖି ପାରୁଥିବେ, ଲାଇଟ୍ ଚାଲୁ ହେଇଯିବା। ତ ଇଟା ଆପଣ ମାନେ କନେକ୍ଟ କରିପାରବେ। ତାପରେ ଇନ ଗୁଟେ ଚାର୍ଜର ପିନ୍ ବି ଅଛେ, ଠିକ୍ ଅଛେ? ଚାର୍ଜର ପିନ୍ ଅଛେ, ଦେଖି ପାରୁଥିବେ ଇଟା। ଇ ମାଇକ୍ କେ ଆପଣ ମାନେ ଚାର୍ଜ କରିପାରବେ, ଏଡାପ୍ଟର କେ ଚାର୍ଜ କରିପାରବେ। ଦେଖି ପାରୁଥିବେ, ଇଟା ଗୁଟେ ଚାର୍ଜର ପିନ୍ ଅଛେ, ଠିକ୍ ଅଛେ? ଇଟା ଆରାମସେ ଆପଣ ମାନେ ଚାର୍ଜ କରିପାରବେ। ତାର ସାଙ୍ଗେ ସାଙ୍ଗେ ମାଇକ୍ ର କଭର ଗୋଟେ ବି ଅଛେ, ଇ କଭର କେ ଖୋଲିକିରି ଇ କଭର ବି ଲଗେଇ ପାରବେ, ଠିକ୍ ଅଛେ? ତ ଇ ଭିଡ଼ିଓରେ ଆପଣ ମାନକେ ବତାମି ମାଇକ୍ ଲଗାଲା ପରେ କେନ୍ତା ସାଉଣ୍ଡ ଆସବା କାଣା। ମୁଇଁ ଯଦି ଏଛେନ୍ ଦୁରିଆ ଯିମି ବୋଲେ ମୋର୍ ସାଉଣ୍ଡଟା କମିଯିବା, ଏବେ ମାଇକ୍ ନାଇଁ ଲଗାବା, ଠିକ୍ ଅଛେ? ତ ମୁଇଁ ଦୁରିଆ ଯାଇକରି କହୁଛେ ଆପଣ ମାନକେ, ତ ସାଉଣ୍ଡ କେନ୍ତା ଆସୁଛେ ଆଉ ଇ ମାଇକ୍ ଲଗାଲା ପରେ କେନ୍ତା ସାଉଣ୍ଡ ଆସବା ଆପଣ ମାନକେ ଡିଟେଲ୍ସରେ ବତାମି, ଠିକ୍ ଅଛେ? ତ ଚାଲ, ଇ ମାଇକ୍ କେ ଆମେ କନେକ୍ସନ କର୍ମା, ଏଡାପ୍ଟର କେ ଆମେ ମୋବାଇଲରେ ଲଗେଇଦେମା, ଠିକ୍ ଅଛେ? ଚାର୍ଜର ଯେନ୍ ଟାଇପ୍ ସି ଚାର୍ଜର ଲାଗ୍ସି, ସେ ଜାଗାରେ ଲଗେଇଦେମା, ଆର୍ ଏଟାକେ ଅନ୍ ହେଇଗଲାନ, ତ ଚାଲୁ ହେଇଯିବା, ଠିକ୍ ଅଛେ? ଚାଲ, କନେକ୍ଟ କର୍ମା। ତ ବର୍ତ୍ତମାନ କନେକ୍ଟ ହେଇଗଲାନ। ବର୍ତ୍ତମାନ ଆବାଜ କେନ୍ତା ଆସୁଛେ, ଡିଷ୍ଟାନ୍ସ ଗଲା ପରେ ବି ଆବାଜ କେନ୍ତା ଆସୁଛେ, ଆପଣ ମାନେ ଦେଖିପାରୁଥିବେ। ତ ବର୍ତ୍ତମାନ ମୁଇଁ ଦୁରିଆ ପଲେଇ ଆସଲିନ, ଦୁରିଆ ଆସଲା ପରେ ବି ସାଉଣ୍ଡ କ୍ୱାଲିଟି ବଢ଼ିଆ ଆସୁଥିବା। ତ ଇ ଗ୍ରେନାରୋର ମାଇକ୍ ଅଛେ, କମ୍ପାନୀ ମାଇକ୍ ଅଛେ, ବେଷ୍ଟ କ୍ୱାଲିଟି ମାଇକ୍ ଅଛେ। ତ ଇଟାର MRP ମାତ୍ର 800 ରୁପିଆ। ଯଦି ଆପଣମାନେ ଅର୍ଡ଼ର କରବାର୍ ଲାଗି ଚାହୁଁଛନ୍, ପରଚେସ୍ କରବାର୍ ଲାଗି ଚାହୁଁଛନ୍ ବୋଲେ ଡିସ୍କ୍ରିପସନ୍‌ରେ ଲିଙ୍କ୍ ଅଛେ, ଯାଇକରି ଆପଣମାନେ ଅର୍ଡ଼ର କରିପାରବେ। ଆର୍ ବହୁତ ବେଷ୍ଟ କ୍ୱାଲିଟିର, ଆପଣମାନକେ ନଏଜ୍ ଫଏଜ୍ ବି କ୍ୟାନସେଲ୍ ହେଇଯିବା, ଠିକ୍ ଅଛେ? ଯେନ୍ ବାହାରୁ ଇଆଡ଼େ ସିଆଡ଼ୁ ଯେନ୍ ସାଉଣ୍ଡ ଆଏସି, ସେ ସାଉଣ୍ଡ ବି ନାଇଁ ଆସେ। ବହୁତ ବେଷ୍ଟ କ୍ୱାଲିଟିର ମାଇକ୍ ଅଛେ, ମାତ୍ର 800 ଟଙ୍କାରେ। ଯଦି ପରଚେସ୍ କରବାର୍ ଅଛେ ବୋଲେ ଡିସ୍କ୍ରିପସନ୍‌ରେ ଲିଙ୍କ୍ ଅଛେ, ଯାଇକରି ପରଚେସ୍ କରିପାରବେ। ତ ଆଜିର୍ ଲାଗି ଭିଡ଼ିଓ ଏତ୍କି ଥିଲା। ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗଲା ବୋଲେ ଭିଡ଼ିଓକେ ଲାଇକ୍ କଲା ସାଙ୍ଗେ ସାଙ୍ଗେ ଚ୍ୟାନେଲ୍‌କେ ବି ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ।